ସଫା କରିଦେଲୁ ପୁରା। ଅମୃତଭଣ୍ଡା କେତେ ନାନୀ କି, କି ଦାଦା କି? ଦାଦା। ଏ ଢୁକି ଯାଉଛି। ଜୁହାର, ଜୟ ଗୁରୁ। ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ଭିଡିଓଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଚାଲୁନ୍ ଷ୍ଟାର୍ଟ କରିଦେମା ଆଜିର ଗୁଟେ ଫ୍ରେଶ୍ ଭିଡିଓଟେ। ଆଜି ହେଇଗଲାନ ଦିନ ଶୁକ୍ରବାର, ତ ଆପଣମାନକେ ହ୍ୟାପି ଫ୍ରାଇଡେ। ଆଉ ମର୍ଣ୍ଣିଂର ଟାଇମ୍ ହେଇଗଲାନ ଦେଖୁନ୍ ପୁରା 8:30। ଆପଣମାନକେ ସମସ୍ତଙ୍କୁ ଭେରି ଗୁଡ୍ ମର୍ଣ୍ଣିଂ। ତ ବାବୁ ଯାଇ ସାରିଲାନ। ଆଜି ସକାଳୁ ପୁରା କଣ୍ଟିନ୍ୟୁ ପୁରା ବର୍ଷା ପୁରା ବହୁତ ଜୋର ହଉଥିଲା, ତ ଆମ ଲିପି ନାଇଁ ଯାଇନ। ଆଉ ଏବେ ଟିକେ ବର୍ଷା ଫଟକେଇଛେ, ଟିକେ ଝିପିର ଝିପିର ହଉଛେ, କିନ୍ତୁ ପୁରା ସକାଳୁ ନା ପୁରା ବହୁତ ଜୋର ବର୍ଷା ହଉଥିଲା ପୁରା। ତ ସେଥିଲାଗି ବୋଧେ ନାଇଁ ଗଲା, ମୁଇଁ ତାକେ ତ ଆଉ ନିହେ ଭେଟେନ। ଆଉ ବବି ବି ଆସିକିନା ପୂଜା କରୁଛନ୍। ଆଉ ମୁଇଁ ଇଆଡ଼େ ନାସ୍ତା ନୁସ୍ତି ବନେଇକିନା କାଣା କାଣା ପରିବା ଅଛି ବାହାର କରିଛେ, କଲରା, ମୁନଗା ଅଛି, ଆଉ କାଣା ଅମୃତଭଣ୍ଡା, କ୍ୟାପ୍ସିକମ୍। ତ କଲରାକେ ଭାଜମା, ଆଉ କାଣା କାଣା କର୍ମା ଦେଖାଯାଉ। ଆଜି ତ ଶୁକ୍ରବାର, ମୁଇଁ ଖାଲି ପିଆଜ ରସୁନ ନାଇଁ ଖାଏ, ବାକି ମାନେ ତ ଖାଏସନ୍। ଦେଖାଯାଉ କାଣା କାଣା କର୍ମା କି କେନ୍ତେ, କି ତୁନ୍ ଶାଗ ମଗାମା କେନ୍ତେ। ପହଲା କଲରାକେ ମୁଇଁ ଭାଜୁଥିସି, ତାପରେ ଷ୍ଟୋର ରୁମ୍ ଟିକେ ବିଖରିଛେ, ଆଜି ଟିକେ ସଫା ସୁତର କର୍ମି ବୋଲି ଭାବିଛେ। ତ ଠିକ୍ ଅଛେ, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ମୁଇଁ କଲରା କୁଲିକେ ଜଲ୍ଦି କାଟିକିନା ଭଜାଟା ବସେଇ ଦେସି। ଇଆଡ଼େ ଭଜା ବି ହଉଥିବା, ସିଆଡ଼େ ସେ କାମ ବି ହଉଥିବା। ତ ଚାଲ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ଦେଖୁନ୍ ପୁରା 11:25। ଆଉ ରନ୍ଧା ରନ୍ଧି ତ ପ୍ରାୟ ପ୍ରାୟ ସରିଗଲାନ, ଜଷ୍ଟ ଖାଲି ପନିର ଆନବାର ବାକି ଅଛେ, ଯେନ୍ଟା କି ପନିର ଚିଲି ବନାଯିବା ଛୁଆମାନଙ୍କର ଲାଗି। ଆଜି ତ ମୋର୍ ଫ୍ରାଇଡେ ଆଏ, ବେଲେ ମୁଇଁ ଆଲୁ ଭଜା ତାୱାରେ ଭାଜବି। ତ ହେଇଗଲା ରନ୍ଧା ରନ୍ଧି। ଆଉ ଇଆଡ଼େ ଡ୍ରାଏ କରବା ଲାଗି କପଡ଼ା ଦେଇ ଦେଇଛେ ୱାସିଂ ମେସିନରେ। ଆଉ ମୁଇଁ ଆଉ ବବି ଦୁହେଁ ମିଶିକରି ଆଜି ଷ୍ଟୋର ରୁମ୍କେ ପୁରା ସଫା କରିଦେଲୁ। ପୁରା ବିକ୍ରି କରି ପଡ଼ିଥିଲା, ତ ସବୁ ଜିନିଷ ଆରେଞ୍ଜ କରିକିନା ଯେନଟା ହେନା ପୁରା ରଖିଦେଲୁ ନା। ଆଉ ମମ୍ ଆଇଲା ପରେ ଫେର୍ ନୂଆଖାଇ ଲାଗି ସଫା କର୍ମୁ। ଆଉ ଏକ୍ଚୁଆଲି ମାନେ ଏତେ ସାରା ପୁରା ଷ୍ଟୋର ରୁମ୍ରେ ସାମାନ ଅଛେ ନା, ପୁରା ଗୁଟେ ଟ୍ରକ୍ ପୁରା ବାହାରି ଯାଏସି। ତ ଏକଲା ଦୁଇ ଜଣ ନାଇଁ ହୁଏ ନା, ପାଖାପାଖି ତିନି ଚାରି ଜଣ ନାଇଁ ହେଲେ କରି ବି ନାଇଁ ହୁଏ। ତ ସେଥିର୍ ଲାଗି ଜଷ୍ଟ ଖାଲି ଉପରୁ ଉପରୁ ଅଲଗେଇକିନା ସବୁ ଜିନିଷ ସଫା କରିଦି। ମମ୍ ଘରେ ଯାଇଛନ୍ ମଡେରା ସୂର୍ଯ୍ୟ ଟେମ୍ପଲ, ତ ସୂର୍ଯ୍ୟ ମନ୍ଦିର ଯାଇଛନ୍। ଆଉ ସେନର୍ କିଛି ଭିଡିଓ କ୍ଲିପ୍ସ ଆଉ ଫଟୋ ବି ମତେ ସେଣ୍ଡ କଲେନ, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ। ତ ଭିଡିଓ ମାନେ, ଫଟୋ ମାନେ ଆପଣମାନକେ କେନ୍ତେ ଲାଗୁଛେ କମେଣ୍ଟରେ ବତାବେ। ଆଉ ଆଜି ରାତି ଟ୍ରେନ୍ ଅଛେ ତାଙ୍କର ଅଜମେରକେ, ତ କାଲି ପହଞ୍ଚିବେ। କେତେବେଳେ ପହଞ୍ଚିବେ କାଣା ମୁଇଁ ସେଟା ତ ନାଇଁ ଜାନି ନା, ବାକି ଆପଣମାନେ ଏନ୍ଜୟ କରୁନ୍। ଏ ନାନୀ ଘରେ ସକାଲୁ ଫୋନ କରିଥିଲେ ଜାନିଛୁ, ତୋତେ ପଚରଉଥିଲେ। କାହାକେ ଖୋଜୁଛୁ କହ ତ, ନାନୀକେ କି ଦାଦାକେ? ଦାଦା। ହେଁ? ଦାଦା। କେତେ ଖୋଜୁଛୁ ଦାଦାକେ? ବହୁତ। ବହୁତ? ହଁ। ଆର୍ ନାନୀକେ? ତୋତେ ତ ନାନୀ ବେଶୀ ଖୋଜୁଥିଲେ, ମତେ ଲିପିକେ ବହୁତ ଖୋଜାର ଲାଗୁଛେ କହୁଥିଲେ। ଏହେନେ ତୋର୍ ଲାଗି ଗୁଟେ ଛୁଆଟେ ଦେଖିଲେ ଯେ କିନି, ଇବା, ଇବା ଆମର୍ ଲିପି କେନ୍ତେ ପଲେଇ ଆଇଲା କାଁ କହୁଥିଲେ ପରେ। ହେଁ? ପୁରା ସେମ୍ ତୋର୍ ଲେଖେ ପୁରା ସେମ୍ ଡ୍ରେସ୍ ବି, ଏନ୍ତେ ସେମ୍ ଚୁଟି ବି କରିଥିଲା ପରେ। ହେଁ? ବୁଝଲୁ? ଆର୍ ଦାଦା ତୋର୍ ଲାଗି କାଣା ଘିନିଛନ୍ କହେମି? ସରପ୍ରାଇଜ ଅଛେ ପରେ। ଫୋନ କଲୁ ନା କିନି ଆଲକା? ହେଁ? ନାଇଁ କରି? ଦାଦା ଘରେ ସୂର୍ଯ୍ୟ ମନ୍ଦିର ଯାଇଛନ୍। ନାନୀ ତ ପୁରା ରିଲ୍ସ ଭିଡିଓ ମାନେ ପୁରା ବନେଇଛନ୍ ରେ, ମତେ ପୁରା ସେଣ୍ଡ କରିଛନ୍, ଦେଖବୁ କେଁ? ପୁରା ଡ୍ରେସ୍ ପିନ୍ଧିଛ, ପୁରା ହିରୋଇନ ଲେଖେ ଦିଶୁଛନ୍ ପୁରା। ନାନୀ ହିରୋଇନ। ସତେ? ର ଦେଖେଇଦେମି ର। ଆଜି ରେନି ଡେ ମନଉଛୁ ତ? ପାଠ ପଢ଼ା ଚାଲିଛେ? ହେଁ? କାଁ ହେଲା? ଆଜି ଟିକେ ମନ୍ ନାଇଁ ଲାଗବାର୍ କେ? ଆଉ ଟିଉସନ୍ ହୋମୱାର୍କ ସରଲା ନା ସ୍କୁଲର? ସ୍କୁଲର ତ ସରିଥିବା କାଲିଠାନୁ ନା? ଇବା, ଇଟା ବେଡ୍ ଉପରେ କାଣା ଖେଲନା ଦସେଇକିନା ଖେଲନା ଖେଲୁଛୁ? ଆଜକେ ବାବାକେ ସକାଲୁ ଠକି ଦେଇଛୁ ତ? କାଣା? 50 ସେକେଣ୍ଡ। 50 ସେକେଣ୍ଡ ଲାଗି ମୁଡ୍ ଦବାଲୁ ଯେ 50 ଟଙ୍କା ନେଲୁ। ହଁ। ମୋର୍ ବି ମୁଡ୍ ଦୁଖଉଛେ। କେତେ ଦବ? କେତେ ନେବୁ କହ? 50,000। ହଁ, ହେତେ ମୁଇଁ କେନୁ ପାଏ? ନା, ନା। 50,000 ସେକେଣ୍ଡ। ତୋର୍ ବାବା ନୁ ଏତେ କମ୍ ଆଉ ମୋର୍ ନୁ ଏତେ ବେଶୀ। ହଁ, ହଁ। ବାବା କମ୍ କରାଲେ, ହେଥିଲାଗି କମ୍ ନେଲି। ଓ, ହେନ୍ତେ କଥା ଏ। ତୁମେ ବେଶୀ କରାବ, ବେଶୀ ନେବି ନା। ऐसा बात है क्या? ଓକେ, ଠିକ୍ ଅଛେ, ଯା, ଯା, ଟିକେ ପାଠ ପଢ଼ି ପକା, ଯା। ହଁ। ତୋର୍ ମା ଆଉଛନ୍, ଯା। ଓକେ, ରେନି ଡେ ଏନ୍ଜୟ କର, ହେଲା? ସିମ୍ପଲ୍ କ୍ରିସ୍ପି ବାଲା ତାୱା ଭଜା, ତ ତାର୍ ସାଙ୍ଗେ ଭାତ ଆଉ ଡାଲି, ଏତ୍କି ହିଁ ଥିଲା ମୋର୍ ଆଜିର ଖାଇବାରଟା। ଆଉ ଦେଖୁନ୍, ଆଜିର ପାଗ୍ ପୁରା ବହୁତ ମସ୍ତ କରିଛେ। ଆଉ କଲା ମେଘ ଟିକେ ବି ନାଇନ, ବର୍ଷା ବି ଇଆଡ଼େ ଛାଡ଼ିଛେ, ଆଉ ଟିକେ ଟିକେ ସୁଲସୁଲିଆ ହାୱା ବି ଦଉଛେ, ତ ଭୁଇଁଟା ବି ଟିକେ ଟିକେ ସୁଖା ଜନା ପଡ଼ଲାନ। ଏ ଦେଖ, ଦାଦାର ତୋର ନୂଆ ଟିଫିନ୍ ଆଜି ଆଇଛେ, ଫ୍ଲିପକାର୍ଟରୁ ମଗେଇଥିଲି। ଏକଲା ଏକଲା ପିଜ୍ଜା, ମତେ ନାଇଁ ଦିଅ। ମୁଇଁ ଦିଶୁଛେ କି ନି କହ? ମୋରେ ବଡ଼ାରେ। ଦେଖ। ପିଆଜ ନାଇଁ ପଡ଼ି ତ? ପିଆଜ ନାଇଁ ପଡ଼ି ବେଲେ ଚଲବା। ଆଉ ଶୁକ୍ରବାର ଦିନ ପିଆଜ ଲେସୁନ୍ ନାଇଁ ଖାଏ ତ, ସେଥିର୍ଲାଗି ପୁରା ଗୌର ସେ ଦେଖୁଛେ, ପିଆଜ ନାଇଁ ପଡ଼ିଥିବ ବୋଲି। ତ ଲିପି କହୁଛେ କି ମମି, ଅନିଅନ୍ କିଛି ପଡ଼ି ନାଇଁ, ଚଲବା ବୋଲି। ଭଲ୍ ଲାଗୁଛେ। ରାତି 9 ବାଜଲାନ, ଫେର୍ ବର୍ଷା ଷ୍ଟାର୍ଟ। ଇଆଡ଼େ ଢୁକି ଯାଉଛେ ହ୍ୱାଇଟ୍। ଯା, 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 କାଏଲା ଆଇବୁ, ଯା। ଇ ବାବା, ବାବା, ମତେ ଡର ଲାଗଲା। ଯା, ଆଖିଟା ଚମକି ଯାଉଛି। ଯା, ଯା, ଯା। ଯା, ଯା। ଏ ଲିପିକେ ଡାକି ଦେ। ଲିପି ଭଗାଲା ବେଲେ ଗଲା କେଡ଼େ ତରସରେ। ହଁ ତ, ଏଛେନ୍ ବର୍ଷା ହଉଛେ, ରାତି 9 ବାଜଲାନ। ଲିପି, ଗୁଡ୍ ନାଇଟ୍ କହିଦେ ଟିକେ। ଖାଉଛେ ରେ। ଆଜିର ବ୍ଲଗ୍‌କେ ଆମେ ଇନ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍‌ଟେ କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଗୁଟେ ନୂଆ ସୁନ୍ଦର ଭିଡ଼ିଓ ସାଙ୍ଗେ ଦେଖା ହେମା, ସେତେବେଲେ ତକ୍ ରହିଲି, ଜୁହାର।